हेलो फ्रेंड्स, नमस्कार। मैं आपका दोस्त रिया लेके आई हूँ एक छोटी सी संबलपुरी कहानी, गोमाता। आजकल खुद को आधुनिक और पैसे वाला दिखाने के लिए कुछ लोग कुत्ता पाल रहे हैं और गोमाता पालने वालों को देहाती मूर्ख समझ रहे हैं। इस पर आज की कहानी है। कहानी को लिखे हैं रोत बलांगीर के राजीव कुमार पटेल और कहानी को बयां कर रहे हैं बिस्वजीत साहू। आपकी हर एक लाइक, कमेंट हमारा हौसला बढ़ाता है, तो लाइक और कमेंट के साथ शेयर करना भी न भूलें। तो चलिए सुनते हैं कहानी गोमाता। ଭୈରବ ଆର୍ ବୈଠାରୁ ଏକା ସାଙ୍ଗେ ପାଠ୍ ପଢୁଥିଲେ। ଦୁହିଁ ଜଣଙ୍କର ଘର୍ ଲାଗି କରି ଥିଲା। ଭୈରବକେ ପାଠ୍ ବନେ ଆସୁଥିଲା ଆର୍ ବୈଠାରୁକେ ପାଠ୍ ନାଇଁ ଆସୁଥାଇ। ପାଠ୍‌କେ ସେ ବିଲକୁଲ ଧ୍ୟାନ ନାଇଁ ଦିଏ। କଷ୍ଟେ ମଷ୍ଟେ ବୈଠାରୁ ମେଟ୍ରିକ୍ ତକ୍ ଗଲା, ହେଲେ ମେଟ୍ରିକ୍ ଡେଗି ନାଇଁ ପାରଲା। ତାରପରେ ସେ ପାଠ୍ ଛାଡ଼ିକରି ଚାଷ୍ କଲା ଆର୍ ଗାଏ ବଲଦ୍ ଚରାଲା। ଭୈରବ ପାଠ୍ ସାଠ୍ ପଢ଼ି ସହରେ ଚାକିରି କଲା। ତାକର୍ ଜମି ବାଡ଼ି କମ୍ ଥିଲା, ତାର୍ ବୁଆର ପେନସନ୍ ପଇସାଥି ଚଲି ଯାଉଥିଲେ। ଯେନ୍ତା ଭୈରବ ଚାକିରି କଲା, ତାର୍ ମା ବୁଆକେ ସାଙ୍ଗେ ନେଇକରି ସହରେ ରଖଲା। ସେନ ସେ ସଉକିଥି କୁକୁର୍ ପଟେ ପୁଷଲା। ତାହାକେ ସବୁଦିନ ପାଉଁରୁଟି, ବିସ୍କୁଟ, ଶିକାର, ଗୁରସ୍ ଖାଇବାକେ ଦିଏ। କୁକୁର୍‌କେ ଗୁଟେ ମୁନୁଷ୍ ଭଲିଆ ରଖିଥିଲା। ଭୈରବର ମା ବୁଆ ବି କୁକୁର୍‌କେ ଗୁର୍ଦୁଟେ ଯତନ କରୁଥିଲେ। ସବୁଦିନ ସକାଲ ପାଇଲେ ବେଲ୍ ବୁଡ଼ଲେ ଭୈରବ କୁକୁର୍‌କେ ବାହାରକେ ନିଏ ଝାଡ଼ା ପରିସ୍ରା କରାବାର୍ ଲାଗି। ଥରେ ଭୈରବ ଛୁଟିଥି ତାର୍ ମା ବୁଆ ସାଙ୍ଗେ କୁକୁର୍‌କେ ଧରିକିରି ଗାଁକେ ଆଏଲା। ଗାଁରେ ବି କୁକୁର୍‌ର ହେନ୍ତା ଯତନ କଲା। ଦିନେ ବୈଠାରୁ ବେଲବୁଡ଼ାକେ ଗାଏ ବଲଦ୍ ଚରେଇକିରି ଆସୁଥାଏ। ଭୈରବର ମା ବୁଆ ବୈଠାରୁକେ ଦେଖିକିରି ହସଲେ। ଆର୍ ଦୁହି ଜଣ କଥା ହେଲେ, "ଦେଖ ତ, ପାଠ୍ ସାଠ୍ ନାଇଁ ପଢ଼ଲା, ମୁରୁଖ ହେଇକିରି ରହେଲା, ଇହାଦେ ଗାଏ ଚରଉଛେ।" ଇ କଥାକେ ବୈଠାରୁ ଶୁନଲା, ହେଲେ କିଛି ନାଇଁ କହେଲା। ଚୁପ୍ ପଡ଼ିକରି ପଲେଇ ଆଏଲା। 2 ଦିନ ଗଲା ପରେ ଭୈରବ ଘରେ କାଣା ଗୁଟେ ମହାପ୍ରଭୁ ପୂଜାଟେ କଲେ। ସେତେବେଲେ ଖର୍ସି ଦରକାର ପଡ଼ଲା। ଭୈରବର ମା ଗାଁ ଖୁଲି ପଡ଼ିଛେ କାଏଁ ବୋଲି ଦେଖି ଆସଲା, ହେଲେ ନାଇଁ ପାଏଲା। ବୈଠାରୁ ଘରକେ ଖର୍ସି ମାଗି ଗଲା। ବୈଠାରୁ ଯେନ୍ତା ଶୁନଲା ଭୈରବର ମା ଖର୍ସି ମାଗି ଆସିଛେ, ଘର ଭିତରୁ ବାହାରିଲା ଆର୍ କହେଲା, "ଖର୍ସି କାଣା କରବ ଗୋ? ତୁମର ବାବୁ ଯେନ୍ ରଖିଛେ ଜନ୍ତୁ ହଜାର ହଜାର ଟଙ୍କା ଦେଇକରି, ହେ ଜନ୍ତୁର ଝାଡ଼ାଥି ଘରକେ ଲିପା ପୁଛା କର ନ। ତୁମେ ତ ବହୁତ ଗରବ କରୁଥିଲ ଆମର କୁକୁର ପିଛାଥି ମାସକ 5000 ଟଙ୍କା ପାଏନ୍ ନେ ମାଗେ ଏତ୍କି ଖର୍ଚ୍ଚା ହେଇଯାଏସି ଯେ। ମୁଇଁ ଗାଏ ଚରଉଛେଁ ଯେ ତୁମେ ହସୁଥିଲ, ପାଠ୍ ନାଇଁ ପଢ଼ଲା ଗାଏ ଚରଉଛେ ବୋଲି। ତୁମର ପୁଅ କୁକୁର ଚରଉଛେ, ତାର୍ନୁ କାଣା ପାଉଛେ? କୁକୁର ଗୁରସ୍ ଦଉଛେ କି ଚାଷ୍ କାମଥି ଲାଗୁଛେ? ଗାଏ ଆମର ଗୋମାତା ଆଏ, ତାହାକେ ଚରାଲେ ଆମକୁ ଲାଜ୍ ନାଇଁ ଲାଗେ। ସେ ଆମକେ ଗୁରସ୍ ଦେସି, ତାର୍ ଖର୍ସି ମହାପ୍ରଭୁର କବାରେ ଲାଗୁଛେ। ତାର୍ନୁ ବୋଲି ପବିତ୍ର ଜିନିଷ୍ ନାଇଁନ। ଆର୍ କୁକୁର ଗୁହୁ ମାରଲେ ଆମେ ଅଛୁଆଁ ହେସୁଁ, ଗାଧି ଯାଏସୁଁ। ସେ କୁକୁର ଗୁହୁ ସକାଲ ପାଇଲେ ଫିକୁଛ, ସେଥି ଫେର୍ କହୁଛ ଆମେ ବଡ଼ ଲୋକ୍। ଗାଏ ଚରୁଆକେ ଛି ଚାକର କରୁଛ, ଆର୍ କୁକୁର ଚରୁଆକେ ମୁଡ଼େ ବସଉଛ, ନାଇଁ?" ଏତେ କଥା ଶୁନଲା ପରେ ଭୈରବର ମାର୍ ମୁହଁ କଥା ନାଇଁ ବାହାରିଲା। ସେ ନିଜର ଭୁଲ ବୁଝି ପାରଲା ଆର୍ ଭୁଲ ମାଗଲା। ବୈଠାରୁ ଘରନୁ ଖର୍ସି ଆନଲା ଆର୍ ତାଙ୍କର ପୂଜା ପାଠ କଲା। ସତ୍ କଥା, ଆଜକାଲି ଆମେ ଆଧୁନିକ ଯୁଗେ ଗାଏ ଦାମୁର ପୁଷଲେ ଲାଜ୍ ଲାଗୁଛେ, ଆର୍ କୁକୁରକେ ନେଇକରି ଘରେ ବସଉଛୁଁ, ବେଡରୁମରେ ରଖୁଛୁଁ, ବେଡ୍ ଉପରେ ବି ଶୁଅଉଛୁଁ। ଇଟା କେତେ ଯୁକ୍ତିଯୁକ୍ତ ଆଏ, ଇ କଥାନିନୁ ଆମେ ଜାନଲା। କଥାନିକେ ଲେଖିଥିଲେ ରାଜୀବ ପଟେଲ, ରୋତ, ବଲାଙ୍ଗୀରରୁ। କଥାନି କେନ୍ତା ଲାଗଲା, ନିହାତି ଜଣାବେ।